ଦୁର୍ଗା। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ତମେ ମାନେ ବି ବହୁତ ବହୁତ ଭଲ୍ ଥିବ। ତ ମୁଇଁ ଭିଡ଼ିଓ ବନେଇ ନି ପାରବାର୍, ତ ବ୍ଲଗିଂ ଭିଡ଼ିଓ, କାଏଁ କି ବାବୁ ଛୁଆକେ ଆନା ନିଆ ଟିକେ କୁଦା ନଦା କାମ ପଡ଼ି ଯାଉଛେ, ତ ସେଥିର୍ଲାଗି ମୁଇଁ ବନେଇ ନି ପାରବାର୍। ଫିର୍ ବି ଟାଇମ୍ ମିଲୁଛେ ବେଲେ ବନେଇ ପକଉଛେ। ଓ ହଁ, ତ ବାବୁ ଛୁଆ କିଛି ଖାଇବାର୍ ବି ନାଇଁ, ଭାତ୍ ବୁତି ବି ଖୁଆଲେ ନି ଖାଇବାର୍। ତ ଅନାର୍ ଫଲ୍ ମୂଲ୍ର ଜୁସ୍ ହେଲେ ପିଆବ କହେଲେ, ତ ମାନେ ଭାତ୍ ବି ଖୁଆବ ବେଲେ ସେ ଉଷୁଆ ଭାବି କରି ଆ ଆ କରି କରି ମାନେ ଉକଲେ ଦେସି, ଆଉ ନି ଖାଇବାର୍। ତ ତାକେ ମୁଇଁ ଜୁସ୍ ପିଉଛେଁ ଏଥର। ଆଉ ଏଇଟା ଅନାର୍ ବାବୁ ଲାଗି ଛିଲୁଛେଁ, ଆଉ ଜୁସ୍ ଟିକେ ବନାବି ଆରୁ ପିଆବି। ତ କେନ୍ତା ପିଇସି ଯେ ଦେଖବ, ମହାନା ଟପସି ପୁରା। ଆଉ ମୁଇଁ ଏଖେନ୍ ଆଇଲି ଜଷ୍ଟ, ଏଖେନ୍ କେତେ ଟାଇମ୍ ଅଛେ? 8:30 ବଜିଛେ। ତ ବାବୁ ଛୁଆଙ୍କର ସେ କାଣା କହୁଛନ୍ତି? ମାଲିସ୍ କରି କାଲି ନେଇଥିଲି। ତାର ଜିନା ଗୋଟେ ଯା। ଆର୍ ଏଖେନ୍ ଏତେ ଖରା ଦଉଛେ ନା, ବହୁତ ଖରା ଦଉଛେ। ବାବୁ ଛୁଆକେ ତ ମୁଇଁ ଦୁଇପହରେ ନେସି ଫିଜିଓଥେରାପି, ନ ତ ପୁରା ଖରା ବହୁତ ଚିଉଥିସି। ଲେକିନ୍ କାଁ କରବ, ନେଇ କାଲେ ତ ପଡ଼ବା ଯେନ୍ତା କରି ବି, ଜରୁରୀ ହେ ପୁରା ସେଟା। ହଁ, କହୁଛେ ତାପରେ ତୁଇ, ତୋର୍ ଲାଗି ତୁଇ ତ ଜଲଦି ଜଲଦି ଚାଚୁ କରତୁ କି ନି ବେଟା? ଏ ବେଟା। ମା ଦୁର୍ଗା କହିଲେ ଯେ ବାବୁ ଛୁଆ ଜଲଦି ଚାଲି ଚୁଲା ପକୋ, କାହିଁକି ଭଲ୍ ନି ଲାଗେ, ମାନେ ଆଉ ଛୁଆମାନକେ ଦେଖସି ଚାଲୁଥିସନ୍ ତ ମତେ ବି ଲାଗ୍ସି କି ମୋର୍ ବାବୁ ହେଲେ ଚାଲତା, ହେନ୍ତା ଲାଗ୍ସି। ତ ଡକ୍ଟର କହିଛନ୍ କି ମାନେ କିଛି ପ୍ରୋବ୍ଲେମ୍ ନି ନ, ଚାଲବା ନିଜେ, ଫିର୍ ଭି ମାନେ ନିଜର୍ ମନଟା ତ ଲାଗ୍ସି ନା କି ନି ଜଲଦି ଚାଲତା ଲେଖେ ଲାଗ୍ସି। ତ ମା ଦୁର୍ଗା କରୁ ଜଲଦି ଜଲଦି ବାବୁ ଛୁଆ ଚାଚୁ ମାନେ ଚାଲି ଚୁଲା ପକୋ। ବହୁତ ଖୁସ୍ ଲାଗ୍ବା ଯେନ୍ ଦିନ ବାବୁ ଛୁଆ ଚାଲବା କି ବସବା। ବହୁତ ମାନେ ହେ ଦିନଟା ମୋର୍ ଲାଗି ବହୁତ ସବୁ ପାଖେ, ଆଉ ହେ ଦିନଟା ପାଖେ ମାନେ ଟାକିଛେଁ ହେ ଦିନକେ, ତ ବହୁତ ଖୁସ୍ ଲାଗ୍ବା। ଯା ଏଇଟା ଗୁଟେ ଆନବୁ ଯା, ଚମଚ ଆନବୁ ଯା, ଆଉ ଗ୍ଲାସ୍। ଏଟାକେ ଟିକେ ଖାଲି ବନଉଛେଁ, ବେଶୀ ନି, ବାବୁ ଛୁଆକେ ଡ୍ରପ୍ ଥି ହିଁ ପିଆବି। ଭାତ ଆଉ ଦାଇଲ ବସେଇଛେଁ, ଏଖେନ୍ ଲେଟ୍ ହେଇଗଲାନ। ଆଉ ଛାନି, ଛାନି। ନି, ଗୁଟେ କେନ୍ତା ଖୁଆବୁ? ଖାଇ ଜାନସି ଯେ ଖୁଆବୁ। ଗୁଟେ ଖୁଏଇ ଦେମା କହେସି। ଯା, ଛାନି ଆନବୁ ଯା। ଛାନି। ହାତେ ନ ଏନ୍ତା ଚେକ୍ କରିଦଉଛେଁ, ଏଇଟା ତ ମଞ୍ଜି ବେଶୀ ବାହାରସି ଆଉ ତାର ଝୋଲ ଟିକେ, ରସ୍ ଟିକେ ବାହାରସି। ଆଉ ଗୁଟେ ଗିନା ଆନବୁ ଯା। ତ ଏଇଟାକେ ବି ଖୁଆବି ବୋଇଲେ ଉଷୁଆ କହେବା ଆର୍ କେନ୍ତା ରକମ କରବା ଯେ ଦେଖବ ନ। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖବ ଆଉ ଭିଡ଼ିଓ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବ, ନି ଭୁଲବ। ଡ୍ରପ୍ ଆନ୍ ତ। ତ ହେଇଗଲା ଜୁସ୍ ଟିକେ ରେଡି। ଏଟା ବାବୁକେ ପିଆବି। ଦେଖ ଥିବା ଆଉ ସୋସ୍ ଅଛି। କାଣା ଗୁଟେ ଖୋଜ୍ ବୋଇଲେ କେଭେ ନି ପାଏ। ନି ହେଲା ଜିନିଷ୍ କାଁଟା କେନ କାଁଟା ଅଛେ, ଖାଇବାରଟା ଅଛେ, ସେ ଜିନିଷଟା ଠିକ୍ ପାଏସି ନା। ହଁ। ତ ହେଇଗଲା। ମୁଇଁ ହାତ୍ ଧୁଇ କରି ଆଇସି, ଆଉ ଫିର୍ ବାବୁ ଛୁଆକେ ଇତି ହି ଖୁଆ ପିଆବି, ତ କେତେ ରକମ୍ କରବା ଯେ ଦେଖବ। ରଖିଦେତା ମୁଇଁ ଆଉଛେଁ। ଆମର ବାବୁ ଦେଖ କେନ୍ତା ଟିକା ମାଖିଛେ ଯେ, ଏବେ ନାଚି ଦେ ଟେନ୍ ଟେନ୍ ଟେନ୍। बीन वाला रे ଗାଏ बीन ବଜେ ଦେ। ଆମର ବାବୁ ସପୁଆ ହେ, ଏନ୍ତା ଟିକା ମାଖିଛେ, ନା ବେଟା? ହଁ କରିଦେ, ହଁ କରିଦେ। ତ ଏଟାକେ ପିଏଇ ଦେସି ଟିକେ, ମା ମାନେ ତ କହେସି ଖାଇବାର୍ ଲାଗି। ତ ଦେଖୁ, ପିଉଛେ କେନ୍ତେ। ଏଟା ଦେ। ଆ, ଆ ରେ ବାଇ ଚୋରେଇ। ମିଠା ଲାଗୁଛେ ନା ବେଟା? ଖାଉଛେ, ଖାଉଛେ, ମୋର୍ ବେଟା ଖାଇଦବା ନା ରାଜା। ଆରେ ମୋର୍ ସୁନା ବେଟା ଖାଇଦବା ରେ। ଯା। ପିଉଛେ ରେ ବୁଆ, ପି, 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 ପି। ଯା, ଗ୍ୟାସ୍ ବନ୍ଦ କରିଦେବୁ, ଯା ତ ବେଟା। କୁକର୍, ହଁ? ହଁ। ତ ଦାଲ୍ ଭାତ୍ ରାନ୍ଧୁ, ମାନେ ଦାଲ୍ ତ ହେଇଗଲା ନା? ଦାଲ୍ କଲୁ? ହଁ। ଭାତ୍ ନିହା ହୁଏ? ନିହା ହୁଏ ନା? ହଁ। ଆଉ କିଛି ଭଜା ଭୁଜି ଭାଜି ଦେବି। ଆଉ ବାବୁଛାର ଲାଗି ଖିଚଡ଼ି ଟିକେ ବନାବି, ସବଜି ଉବଜି ଦେଇକରି, ଗାଜର, ମଟର ଫଲି ସବୁ ଦେଇକରି, ଏତେ ଟିକେ ଏନ୍ତା ଦାଲ୍ ଦୁଲା ଦେଇକରି ବନେଇଦେବି, ପାଏନ୍ କରି କରି, ତ ଖାଏବା। ନା ବେଟା, ମୋର୍ ରାଜା ବେଟା ଖାଇତା, ମୋର୍ ସୁନା ବେଟା ଖାଇତା, ଏ ବାଗୋ, ଏ ବାଗୋ। ମୁହଁରେ ତେଲ୍ ଲଗାବା ନି ଯେ ବାଲ୍ ପୁରା ଉଡ଼ି ଯାଉଛେ, ଲଗେଇ ବି ନି ପାରବା। ତ ବାବୁଛାକେ ମୁଇଁ ଜୁସ୍ ପିଏଇ ଦେସି, ଫିର୍ କଥା ଲାଗ୍ମା। କେତେ ବଦମାସ ହଉଛେ, ପିଇବା ନି, ହେଁ? ପି, ଚଲ୍ ପି, ପି, ଦାଁତ ନି ଚାବତ୍। କିଛି ଜାନୁନି ଗୋ ବେଟା ତୁଇ। ମାମା, ମାମା, ସାବାସ୍, ସାବାସ୍, ସାବାସ୍। ଏବେ ମାମାମ କରିଦେ ବେଟା, ମାମାମ। ଓରେ ରାଜା ବେଟା ହେ ରେ ଇଟା। ତୁଇ ସୋନା ବେଟା ହଉ। ହଉ ନା ବେଟା? ହଉ ନା ତୁଇ? ତୁଇ କଥା ମାନସୁ ନା? ତୁଇ ସବୁ ଜୁସ୍ ପିଇବୁ ନା ବେଟା? ଇ ମୋର୍ ବେଟା ଦେଖ, ନାକେ କାଁଟା ପିନ୍ଧିଛେ ରେ। ମୋର୍ ବାବୁ କାଇଁ ବଗୁ। ସବୁ ଜୁସ୍‌କେ ଫିର୍ ବି ପକେଇ ଦେଇଛେ ତାର୍ କପଡ଼ା ଥି ଏତେ, ଫିର୍ ଇନ ବି ପକେଇ ଦେଇଛେ ଇଟା। ମାମା। ସାବାସ୍, ସାବାସ୍। ମୋର୍ ବାବୁ ସବୁ ଜୁସ୍ ପିଇଦେଲା। ଆ, ଆ କର, ଆ କର। ଆ ଥରେ, ଆଉ ଦୁଇ ଥର ବାବୁଟା। ଫିର୍ ମୁଇଁ ତୋର୍ ଲାଗି ଖିଚଡ଼ି ବନେଇଦେବି, ମୋର୍ ବାବୁ ଲାଗି। ମାମାମ କରିଦେବା ନା ବେଟା। ପକାନି ବେଟା, ସାବାସ୍। ହଁ। ଗୁଡ୍ ବୟ ହେ ମୋର୍ ବାବୁ ନା ବେଟା। ଦେଖା ଦି, ତୋର୍ ମୁହଁ ଟିକେ ପୁଛମା। ଏଖେନ୍ ଖେଲୁ ଖେଲୁ କରବୁ, ମୁଇଁ ଭାତ ରାନ୍ଧବି ନା ବେଟା। ଚଲ, ୟା ଟିକେ ଅଛେ ପିଅ, ପି। ପି, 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 ପି। ମାମା, ମାମା, ମାମା ରେ ରାଜା ବେଟା, ମାମା କରସନ୍ ରେ ବେଟା। ମହା ରକମ କସୁ ବେଟା ତୁଇ। ମୋର୍ ସୁନୁ ବେଟା ହେଇଟା। ହଁ, ଇଟା ତୋର୍ କଞ୍ଚା କପଡ଼ା ଥି ଫିର୍ ପୁଛବି ବେଟା। ଶୁଇବାର୍ ବେଲେ ଚପ୍ ଚପ୍ କରବା ନା ତ। ତ ବାବୁ ଜୁସ୍ ପିଇଦେଲା, ଗୁଟେ ଅନାରର ପୁରା ଜୁସ୍ ପିଇଦେଲା, ଆଉ ଟିକେ ହି ଖାଲି ପକେଇଦେଲା, ଆଉ ବାକି ସବୁ ପିଇଦେଲା ନା ବେଟା। ତ ଏଖେନ୍ ଯାଉଛେଁ ବାବୁ ଲାଗି ଖିଚଡ଼ି ବନେଇଦେବି, ଆଉ କିଛି ଶାଗ୍ ସବଜି ଅଛେ, ଦେଖବି ଫ୍ରିଜ୍ ଥି ଅଛେ, ବହୁତଟେ ଅଛେ। କେନ୍ ଦିନେ ବିଲକୁଲ ନି ଥାଏ ଶାଗ୍ ସବଜି, ମାନେ କାଁଟା ରାନ୍ଧବି, କାଁଟା ରାନ୍ଧବି, ଆଉ କେନ୍ କେନ୍ ଦିନେ ଏତେ ଥିସି ଯେ ମାନେ ଭାବି ନି ପାରେ କି ମୁଇଁ କାଁଟା ରାନ୍ଧବି। କାଏଁ କି ମାନେ ଏଖେନ୍ ଖରା ମାସେ ଫ୍ରିଜ୍ ଥି ବି ରହେସି ଯେ ହେଲେ ବି ବେଶୀ ଦିନ୍ ଯା ବି ନି ରହିପାରେ। ତ ମାନେ ପୁଟଲ୍, ଭେଣ୍ଡି, ଝୁନଗା ହେ ସବୁ ବି ଥିସି ବେଲେ ବୁଢ଼େ ବି ଯିସି ଭେଣ୍ଡି। ତ କେନ୍ଟା ମାନେ ଗୁଟେ ଜିନିଷ୍ ରାନ୍ଧବ ବେଲେ ଆରଟା ଖରାପ୍ ହେଇଯିବା, ଏନ୍ତା ହେସି। ତ ବହୁତ୍ଟେ ଶାଗ୍ ସବଜି ଆନି ଆଇଛେଁ ମୁଇଁ। ଆଉ ଦୁଇଟା ହିଁ ରାନ୍ଧିଦେବି, ଝୁନଗା ଝୁନଗି ଆଉ କିଛି ଏନ୍ତା ପୁଟଲ୍ ଉଟଲ୍ ବି ଅଛେ, ତ ଗୁଆଁର୍ ସେମି ବି ଭାଜିଦେବି। ଗୁଆଁର୍ ସେମି ମତେ ହେଣ୍ଡୁଆ ଥି ରାନ୍ଧିଲେ ବହୁତ ଭଲ୍ ଲାଗ୍ସି, ଲେକିନ୍ ହେଣ୍ଡୁଆ ନିନ ମୋର୍ ପାସେ। ତ ମୋର୍ କାକି ଘରକେ ମୁଇଁ କହିଛେଁ କି ଏହାଦେ ଆଏସନ୍ ବେଲେ ଘିନ୍ ଦେବ କହିଛେଁ, ବେଲେ ନିହା ଆସେ ରେ, ଆଇଲେ ଘିନ୍ ଦେବି କହେସନ୍। ତାଦେ ବାବୁ ଛୁଆ ଖେଲୁଛେ, ମୁଇଁ ଏଖେନ୍ ଯିସି ଜଲ୍ଦି ଜଲ୍ଦି ରାନ୍ଧି ପକାବି। ତ ଚଲା। ଡାଲି ଆଉ ଶୁଇ ପଡ଼ଲା। ସେ ତାକେ ଦାଏଲ୍ ପାଏନ୍ ପିଏଇଦେଲି। ଆଉ ଖିଚଡ଼ି ନି ବନେଇନ, ଦାଏଲ୍ ପାଏନ୍କେ ମାନେ କଲିଆ ପିଏଇଦେଲି, ତ ସେଟା ବି ପିଇଲା। ଆଉ ମାନେ ଶୁଇକା ଯେ କାନ୍ଦୁଥିଲା, ବହୁତେ ଚିଡ଼ଚିଡ଼ ହଉଥିଲା, ତ ସେଟାକେ ଶୁଏଇଦେଲି। ଆଉ ସେ ତାର୍ ସାଙ୍ଗେ ମୁଇଁ ବି ଶୁଇ ପଡ଼ିଥିଲି। ତ ମୋର୍ ଆଁଖ୍ ମାନେ ଲାଲ୍ ଲାଲ୍ ଦିଶୁଛେ। ଆଉ ଏଖେନ୍ ଖାଇମୁ, ଏଖେନ୍ ଟାଇମ୍ ହଉଛେ 11:30 ବଜୁଛେ। ତ କିଛି ଭଜା ଭୁଜି ଭାଜବି ଭାବୁଥିଲି, ଲେକିନ୍ ମତେ ସବଜି ଖାଇକା ଯେ ମନ୍ ଲାଗଲା ମିକ୍ସ, ତ ମୁଇଁ ସବଜି ରାନ୍ଧି ପକାଲି। ଆଉ ମତେ ମାଖନ୍ ଘିନିକା ଯେ ନି ମନା କରସନ୍, ମାଖନ୍ ନି ଖାଇବ, କାଏଁ ଯେନ୍ତା ବି ମୋର୍ ଗୋଡ଼ ହାତ୍ ଚିଆସି, ଆଉ ଫିର୍ ମାଖନ୍ ଖାଇଲେ ଆଉ ଚିଆସି, ତ ହେଥିର୍ଲାଗି ଗାଏଲ୍ ଲାଗ୍ସନ୍, ନି ଖାଇବ କହେସନ୍, ଲେକିନ୍ ଫିର୍ ବି ମୁଇଁ ଘିନି ପକେଇଥିଲି। ଆଉ ଥରେ ଥରେ ଖାଇକା ଯେ ମନ୍ ଲାଗ୍ସି, ତ ମାଖନ୍, ଝୁନଗା ସବୁ ମିକ୍ସ ସବଜି ବନେଇ ଦେଇଛେଁ। ତ ଚલો, ମୁଇଁ ଦେଖଉଛେଁ ଆରୁ ଖାଏମୁ। ଏଖେନ୍ ଏନ୍ତା ବି ବହୁତ ଟାଇମ୍ ହେଇଯାଇଛେ, କାଏଁ ଜଲ୍ଦି ଉଠବି ବେଲେ ହିଁ ଫିର୍ ସକାଲେ ରନ୍ଧା ବଢ଼ା କରବି। ତ ହେନ୍ତା ଆଜକାଲ୍ ଟିକେ ବହୁତଟେ ମାନେ କାମ୍ କରୁଛେଁ, ଆଉ ଘିଚା ଟନା ଟିକେ ବହୁତ ପଡୁଛେ, ତ ଗାଡ଼ି ଢୁକେଇ ଯାଇଛନ୍ ତାପନେ। ତ ତବ୍ ତକ୍ ମୁଇଁ ବାଢ଼ୁଛେଁ। ତ ଆଦେ ମିକ୍ସ ସବଜି ଆଉ ଏଟା ପାପଡ଼ ଆଉ ସେ ତିନ୍ କୁନିଆ ସେ ଚିପ୍ସ ଥିସି ଯେ ଏଟା ଛାନିଛେଁ, କାଏଁ କି ପାପଡ଼ ତ ମୁଇଁ ନନି ଛୁଆ ଖାଇ ପକାମୁ, ଲେକିନ୍ ତାପନେ ପାପଡ଼ ନି ଖା, ତ ତାକର୍ ଲାଗି ସେଟା ଛାନି ଦେଇଛେଁ। ଆଉ ଏଇଟା ମିକ୍ସ ସବଜି ବଢ଼ିଆ ମାନେ ମସ୍ତ ସ୍ମେଲ୍ ହଉଛେ, ବଢ଼ିଆ ମହକୁଛେ ଲେକିନ୍। ତ ଏଇଥି ଏନ୍ତା ସବଜି ଥି ମାନେ ରୁଟି ଖାଇକା ଯେ ବଢ଼ିଆ ଲାଗ୍ସି, ଲେକିନ୍ କାଁ କରବ, ମୁଇଁ ରୁଟି ବନେଇ ନି ପାରଲି। ଆଉ ଏଖେନ୍ ତ 11:30 ବଜଲାନ ତ। ହାଏ ଫ୍ରେଣ୍ଡସ୍, ତ ଖାନା ପିନା ବି ସରିଗଲା, ଆଉ ବାବୁ ଛୁଆ ଶୁଇଥିଲା ଯେ ଉଠିଗଲା, ଆଉ ଏଖେନ୍ ଗଲା, ଇ ନି ଶୁଏ ଏଖେନ୍। ଫିର୍ ତାର୍ ଲାଗି ମତେ ବି ଚେତି ପଡ଼ବା। ଆଉ ଇ ଏଖେନ୍ ଶୁଇବା, ଘଣ୍ଟେ 1.5 ଘଣ୍ଟା ତ ଖେଲବା, ତାର୍ ପରେ ହିଁ ଶୁଇବା। ମତେ ଯେ ଝୁମା ବହୁତଟେ ଲାଗୁଥିଲା, ମୁଇଁ ଯେ ଜଲ୍ଦି ଜଲ୍ଦି ଖାଏଲି, ଶୁଇବି ଗା କହି କରି, ଆଉ ମୋର୍ ଶୁଇବା ଆଗରୁ ମୁଇଁ ଉଠିଗଲାନ। ତ ଏଖେନ୍ ତାକେ ଉଷୋ ଖୁଅଛନ୍, ଆଉ ଶୁଇଥିଲା ବେଲେ ନି ଖୁଏଲେ ବେଲେ ଏଖେନ୍ ଉଠିଗଲା ବେଲେ ଉଷୋ ଖୁଏଇ ଦଉଛନ୍। ତ ଆଉ ମତେ ବି ବହୁତଟେ ଝୁମା ଲାଗୁଛେ, ଲେକିନ୍ ଫିର୍ ବି ଶୁଇ ନି ପାରେ, ତାକେ ଶୁଆବି ତ ଶୁଇ ପାରବି। ତ ଚଲ, ଇନ ନା ଭିଡ଼ିଓ ଏଣ୍ଡ କରସି। ଆଉ ପ୍ଲିଜ୍ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରବେ, ନି ଭୁଲବେ। ତ ଫିର୍ ଆଉ ଗୁଟେ ଭିଡ଼ିଓ ଥି ଦେଖା ହେମା, ତ ତବ୍ ତଲକ୍ ର ଲାଗି ବାଏ।